କେନ୍ ଗୋ ତମର୍ ନାଁ? ଇନ୍ଦୁମତୀ ନାୟକ। କେନ୍ ୱାର୍ଡ ଏ? 6 ୱାର୍ଡ। ଇଟା କାଣା ହେଲା ଆଜି ତମର୍ ଇ ଘର୍ କାଣା କେନ୍ତା କରି ଭାଙ୍ଗଲା? ଦେଖୁ ଦେଖୁ ତ ଏନେ ଖେଇ କରି ହେବାର୍ ଯିବାକେ ତ ଖଟ୍ ପିରା ଉଞ୍ଚାବାକେ ତ ଏନେ ସଟଲି ଘିତ୍ ଦେଲା ନା। ଯେ ତମେ ପରିବାର ନେ କେତେ ଜଣ ଅଛ? ଆମେ ଚାର୍ ଜଣ। କେତେ? ପୁଅ ଦୁଇଟା, ଝିଅ ଇଟା ଦୁଇ ଜଣ। ଆଚ୍ଛା, କେତେ ବରଷ ହେଲାନ ଇ ଘର୍କେ? ଇ ଘର୍କେ 10 ବରଷ। ଘର୍ ଘୁରା କେବେ ସରକାରକେ ମାଗିଛ, ଘର୍ ଘୁରା ପାଇଲ କି ନି ପାଇଲ? ଆପଣ ଏବେ ଆମେ ଜଣାମୁ ବୋଲଛୁ, ଘର୍ ଭାଙ୍ଗିଗଲା ସଟଲ ଡିଜେ। ହଁ। ଆମେ କେବେ ବି ଘର୍ ନି ମାଗଲା। କେଁ ବୋଲିକରି ଜଣଉଛ ସରକାରକେ? ଘର୍ ନି ଦୁଆର୍ ନି ଖଣେକ୍ ଠାନେ ପୁଅ ଦୁଇଟା, ଆମର ଦୁଇଟା, କେନେ ଯିମୁ ଅଷାଢ଼ ମାସର୍ ଦିନେ ବୋଲିକରି ଆମେ ଜଣଉଛୁଁ ସରକାରକେ। ଏବେ ଘର୍ ଭାଙ୍ଗି ଯାଇଛେ, କେନେ ରହେବ ତମେ ଇଟା? ଯେନ୍ତି ଅଛୁ ସେତି ଯେନ୍ଟା ସୁବିଧା କର୍ମେ ଆରୁ। କାର୍ କିଛି କ୍ଷତି ହେଲା କି ବୋଲେ କେନ୍ତା ଘର୍ ଘର ଭାଙ୍ଗଲା କିଛି ବୋଲେ କ୍ଷତି କଥା ହେଲା କି? କ୍ଷତି ନି ହେଇନା। ଆପଣ ନାଁ କେନେ? ମୋର୍ ନାଁ କୃଷ୍ଣଚନ୍ଦ୍ର ନାୟକ। କେନ୍ ୱାର୍ଡ? 6 ନମ୍ବର। ଏଇଟା କେନ୍ତା କିନା ଆଜି ଇଟା ଯେନ୍ ତମର୍ ଘର୍ ଭାଙ୍ଗିଗଲା, କେନ୍ତା କରିଥିଲ, କେନ୍ତା ବେଲେ କେନ୍ତା? ଇଟା ବର୍ଷା ହଉଥିଲା ଆର୍ ଶୋଇଥିଲୁ ଆର୍ ଭାଙ୍ଗିଗଲା ଆରୁ। କେତେ ଜଣ ଶୋଇଥିଲ ଏଟା ଘରେ? ଇଟା ତିନ୍ ଜଣ। ତ କାର୍ କିଛି କ୍ଷତି ହେଲା କି? ନେହି। ଅଳ୍ପ କି ବର୍ତ୍ତି ଗଲେ ନି କେଁ? ହୁଁ। କାଣା କହେବାକେ ଚାହୁଁଛନ୍ ସରକାରକେ ଆପଣ? ଏଇଟା ଆମକୁ ଗୋଟେ ସୁବିଧା କରବାର୍ ଲାଗି, ଘର୍ ଦୁଆର୍ ଗୋଟେ କି କାଣା ଜରି ଫରି ଗୋଟେ ସୁବିଧା କରବାର୍ ଲାଗି।